ହ୍ୟାଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ। ଆଉ ବହୁତ ଦିନର ବାଦ ଇଟା ଫେର୍ ଗୁଟେ ନୂଆ ବ୍ଲଗ୍ ଭିଡିଓ ପଲେଇ ଆସଲାନ। ଆଉ ଆମେ ଇଟା ବାହାରିଛୁଁ ବରପାଲି ବିହାଘର ଯାଉଛୁଁ, ମୋର୍ ନାନୀର୍ ଝି ବିହା ହଉଛେ ଯେ। ବାକି ଆମେ କିଏ କିଏ ଯାଉଛୁଁ ଆଉ ଆମର୍ ସାଙ୍ଗେ କିଏ ଯାଉଛନ୍ ଯେ ସବୁ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖବେ ଆରୁ ଜାନବେ। ଆରୁ ଦେଖୁନ୍, ମୁଇଁ ଇଟା ମେହେନ୍ଦି ମାଖିଛେଁ। ତାପରେ ଟ୍ରେନ୍ ତ ନାଇଁ ଆସବାର୍ ତାଲେ, ଟ୍ରେନ୍ କେତେବେଲେ ଆସବା ଯେ କିଏ ଜାନେ, ବହୁତ ଲେଟ୍ ଲାଗ୍ବା। ଆଉ ଆମେ ଟିକେ ଜଲ୍ଦି ପଲେଇ ଆସିଛୁଁ। ଆମର୍ ରୋଶନୀ ବି ଦେଖ, ଆଜି ଜଲ୍ଦି ଉଠଲା ବେଲେ କିନି କେତେଟେ କାନ୍ଦଲା, ଫେର୍ ଏ ଝିଅ ଗାଁ ଯିମା ବେଲି ବେଲେ ଫେର୍ ଚୁପଚାପ ରହେଲା। ଆଉ ଆସ ଦେଖମା କେନ୍ତା କରୁଛେ ତାର୍ ବାପା ସାଙ୍ଗେ ବସିକିରି ଯେ। ଦେଖ, ଏଇଟା ସମସ୍ତେ ବସିଛନ୍। ରୋଶନୀକେ ଦେଖ। ଝିଅ, ଏ ଝିଅ, ହାଇ କରେ। ଝିଅ, ହାଇ କର। ମୋର୍ ଆଡ଼େ ଦେଖ ତ, ମୋର୍ ଆଡ଼େ ଦେଖ। ଇଏ ମା ଗୋ, ଆଜି ପୁରା ଛୋଟଟେ ଟିକେ ମଖେଇ ଦେଇଛେ ନାନୀକେ। ନା ଝିଅ, ମୋର୍ ଝିଅର ମୁହଁ ଶୁଖି ଯାଉଛେ। ଭାବୁଥିବା ମୋର୍ ବାପା ଯିବେ ବୋଲି, ଲେକିନ୍ ମୋର୍ ଝିଅର ବାପା ନାଇଁ ଯିବା ନା? ବାପା ନାଇଁ ଯିବା ନା? ଯିବେ? ଏଁ? ବାପାର କାମ ଅଛି। ହଁ। କାଲି ସେ ଦୁକାନେ କାଣା କହେଲା କି ବାପା ମନା କରୁଛନ୍। ଇ ଛୁଆ ହିଁ ଜାନଲା, ବାପା ମନା କରୁଛନ୍, ନାଇଁ ହେଟା ନାଇଁ ନିଏ ବୋଲୁଛେ ନା କା? ହଁ। ଇଟା ଆମେ ବସିଛୁଁ, ଟ୍ରେନ୍ ନାଇଁ ଆସବାର୍ ତାଲେ। ବହୁତ ଲେଟ୍ ଅଛି। ରୋଶନୀ କେନ୍ତା କି କହୁଛେ, ଟ୍ରେନ୍ ନାଇଁ ନା। ରୋଶନୀ ଦେଖ କେତେ କାନ୍ଦୁଛେ, ସେକର୍ ନାଇଁ ଯିବାର୍ ବୋଲିକିରି। ତାକେ ଭୁର୍ତା ହଉଛେ। ପଛାଡ଼େ ପଛାଡ଼େ ଆଉଛେ। ତ ଫାଇନାଲି ଇଟା ଆମେ ଟ୍ରେନ୍‌ରେ ବସିଗଲୁନ। ଆଉ ସେକର୍ ଇଟା ରୋଶନୀକେ ଗୁଟେ ଚିପ୍ସ ଆନିଦେଲେ, ଆଉ ମୁଇଁ ଗାଡ଼ି ଆନି ଯାଉଛେଁ ବୋଲି ଠକିକିରି ଭାଗିଗଲେ। ଇଟା ଏବେ ମୋର୍ ଝିଅ ଖାଏବା। ନା ଝିଅ, ସମସ୍ତେ ଟିକେ ଟିକେ ଖାଇଦେମା। ଇଟା ପିୟୁଷ ଇନୁ ବସିଛେ, କେଡ଼େ ହାଇ ମାରୁଛେ ଦେଖ ରେ। ଘରେ ତ ସବୁଦିନ ଖାଏବାର୍‌କେ ମଉକା ମିଲ୍ସି, କିନ୍ତୁ ଏନ୍ତା ମଉକା କେବେ କେବେ ମିଲ୍ସି, ଆର୍ ଯେନ୍ଟା କି ଆଜି ଆମ୍‌କେ ମିଲି ଯାଇଛେ। ବାକି ଆମର୍ ସାଙ୍ଗେ ଆଉ ଜଣେ ନାଇନ, ଯେନ୍ଟା କି ମୋର୍ ମିଷ୍ଟର ଶେଖର। କିନ୍ତୁ ହେଲେ ବି ନିଜର୍ ଛୁଆ ପିଲାକେ ଧରିକିରି ଖାଏଲେ ଗୁଟେ ଭଲ୍ ଲାଗ୍‌ସି। ତ ମୁଇଁ ଇଟା କିନି ଘରୁ ରୁଟି ପରଠା ଧରିକିରି ଆସିଛେଁ ଆର୍ ଇଟା ଖାଉଛୁଁ। ହାଇ କର, ହାଇ କର। ଏ ମା, ନନୀକେ ଦେଖ। ନନୀ। ଦେଖେଇ ଦେନେ ଦେଖା। ହାଇ କର, ହାଇ କର। ଦେଖ ଆମର ପସନ୍ଦ ରୁଟି ଚୁରାଇ। ବରପାଲି ଯିବାର ଅଛେ ବିହାଘର ଲାଗି। ଝାରସୁଗୁଡ଼ା ଯିମୁ, ପୁଛମୁ ଏବେ। ଗାଡ଼ି ଦେବା ଗେଟ୍ ଅଛି। ଏବେ ଆଡ଼େ ଅଛନ୍ ଏଇଠି। ଏଇଟା। ଆମର ନନୀ ମା ଏବେ ଦେଖ। କିଏ ଦେଖିଦେଉ। ଆମେ ଇଟା ଉତରି ଦେଲୁନ। ପତାକା ହେନି ମାର ରେ। ଏ, ଆଜି ବନେ ଅଟକିଲାନ ତ ନା? ହେଁ? ହେ ଭିତରେ, ଏ ଲାଲ ବେଗ ଅଛେ କାଁ ହେ ଭିତରେ ଦେଖ। ଅଛେ, ଚାଲ ନ ଦେମି ଯେ। କାଣା? ଇଟା ଆମେ ଟେମ୍ପୁରେ ବସ୍ଲୁ ଆଉ ଇଟା ଯାଉଛୁଁ। ହଁ। ତ ଇଟା ଆମେ ପହଞ୍ଚି ଆସ୍ଲୁନ ଆରୁ ପିୟୁଷ, ପ୍ରିନ୍ସ ଆଉ ନନି କିରି ଇଟା ଖେଲୁଛନ୍। ଇଟା ଆମର୍ ବେଗ୍ ପତର୍। ଇଟା ମଲା ଭାର୍ ଆସ୍ବେ ଯେ ତାର୍ ତିଆରି ଇଟା କରାହଉଛେ। ନନି ପଡ଼ିଯିବା ଦେଖିକିରି, କେନ୍ ଆଡ଼େ ଗଲା ଯେ ଦେଖ। ହଲ୍ଦି ରସମ୍। ଇଟା ଇଆଡ଼େ ଝୁଟି କଟା ହେଲାନ। ଇଟା ବୁଲେଟ୍ ପିଲାକେ ଦିଆ ହଉଛେ ଇଟା। ଦେଖ। ଇଟା ହଉଛେ ଏଣ୍ଟ୍ରି ଗେଟ୍। ଗାମଛା। ନାଇଁ, ନାଇଁ, ଗାମଛା। କୁଚି ଦିଅ କାନେ। ଶାଢ଼ୀ ପିନ୍ଧୁଛେ। ଘିନି ନାଇଁ ଥିଲୁ ଶାଢ଼ୀ। ଏହା ତୋର ତମେ କର ନା ନାନୀ, ତମେ କର। ଗାମଛା ଖଣ୍ଡେ ଦିଅ। ତମେ ଆସ ତ, ଆଉ କିଏ ଅଛନ୍ ସେ ପୁଅ? ମାମା। ଆରେ ଆସ ଗୋ। ରଖିଦି। ତାଙ୍କର ଗୋଡ଼ ଧୁଅ। ହଁ, ଯେ ତଲେ ରଖିଦେଲେ ଟିକେ, ତଲେ ରଖିଦେଲେ ଟିକେ ହେବା, ବାସ୍। ମାକେ ଠିଆ କରିବ। ଗୋ, କେଡ଼େଟେ ମେଲା ହେଲାନ, କପଡ଼ା କୁପଡ଼ି। ଛୋଟି ବସି ଯାଇଛେ ବୋଧେ। ଏ, ହୁଳୁହୁଳି ପକଉନ ରେ। ଫିର ବି ଦିଅ। ଯେନ୍ତା ବି ହଉ। ତୁଇ ବି ଦେ, ତୁଇ ବି। ଦାଦା ଦଉଛେ ଦେଖ। ଆଉ ତମେ ତ ଛୁଆମାନେ। ତମେ ବୁଲାଇଲି ଦେଲେ ତ ଟୋଟି ବସି ଯାଇଛେ ବୋଲି। ଇଟା ନୂଆ ସିଷ୍ଟମ କେ ମୋ ଦାଦାର ବୁଲାବୁଲି। ଚାଲ, ଚାଲ। ଭଲ ସେ ଗାମଛା। ମୋର୍ ମା ହାତ ଧରିକିରି ପଡ଼ି ନାଇଁ ପାରେ। ଇଦି ଭିଡିଓ ଯେନ୍ ବନାସି ୟୁଟ୍ୟୁବରେ, ଭଏସ କେନ୍ତା କରି ଦେସି ରିତି? ହେ ରେ, ତୋର୍ ପୁଅ ଆଇଛେ, ପଚରାବୁ। ଇଟା ଶୁଭ ଗଡୁ ବସା ହଉଛେ। କଦଳୀ ଗଛ ଇଏ ଦିଟା ଦରକାର। ଏ ଚପଲ ମାନେ ତ ମଜା। ହଳଦୀ ଦେଇଦିଅ, ହଳଦୀ ଦେଇଦିଅ। ଓ। ନାନୀ, ହେନୁ ସେ କାଞ୍ଚି ନାଇଁ ଫୁଟେଇଥିଲେ ନା, ହେଟା ହେଟା କରିଦେବେ। ଏ ଗାଧୁଆ ଚିରକିଟ ପକାଲେ ନା ହେଟା। ଇଟା ଶୁଭ କଲସ୍ ଦିଆ ହଉଛେ ବାଟର ସାମନାରେ। ଏ ନନି, ଇନୁ ଥା ତ। ପଡ଼ିଯିବୁ ଗୋ ମା। ଏଇଟା ସବ୍ ଚିଲ୍ଲର ପାର୍ଟି ମାନେ। ଆୟାନ୍ସ, ଫଟୋ ହଉଛୁ। ଏ ନନି ଯା। ଇ ତ ନେ ବୋଲୁଛେ ରେ। ସୁନ୍ଦର ଦିଶଲା। ସେ ଶାଢ଼ୀ ନେଲୁ ଘରେ। ଆର୍ ବଡ଼ ବଡ଼ ଗଛ, କେଲା ଗଛ ରଖସନ୍। ଇଟା ଶୁଭ ଗରିଆ ବସାଲା ପରେ। ଭଲସେ ଆଶୀର୍ବାଦ କରିବି ତୋର, ଭଲ ଥା। ସିନ୍ଦୁର ଲଗେଇଛନ୍। ଦିଦି ଲଗେଇଦେବେ। କେତେବେଲେ ଆଇଲ ହୋ? ଆମେ ଇହାଦେ ପୂଜା କରି ହେଲା। ମାନେ ବ୍ଲାକ୍ ଟପ୍ ଟିକେ ଲଗେଇ ନିଅ ଗୋ ବାବୁ। ଇଟା ହଉଛେ ଚିଲର ପାର୍ଟି ମାନେ କେନ୍ତା ଖେଲୁଛନ୍ ଦେଖ ଝିଅ। ଇଦି। ଇଦି। ହଏ। ବାବୁକେ ଦେଖ। ଏ ମା, ଫୋନ୍ ବି ଦେଖି ଜାନଲା ନ। ଆଜି କାଲି ଛୁଆ ମାନେ। ଖାଇବାର ଷ୍ଟାର୍ଟ ହେଇଗଲାନ। ଦେଖ, ଇଟା ଖଟା, ଭାତ ଆରୁ ଚିକେନ୍। ଇଆଡ଼େ ସମସ୍ତେ ଖାଉଛନ୍। ହଁ, ଇଆଡ଼େ ଦିଦି ଯେ ତାକର୍ କାମକେ ପୁରା ବଢ଼ିଆ ଭାବେ କରୁଛନ୍। ଏଦେ ଇଆଡ଼େ ବି ଖାଉଛନ୍। ଇଟା ଆମର୍ ଶିବାନୀ, ଯେ ବିହା ହେବା ସେ ନନି ଛୁଆ। ଇଟା ଆମେ ଖାଏସୁନ ବୁଆ, ଘିଚି ଦେସୁନ। ଇଟା ବେନର୍ ଏ କାଁ? ବେନର୍ ବି ଟିକେ ଦେଖି ପକ। ହଁ। ଆରୁ ଦେଶୀ ଖଟା ହେଇଛେ, ଆରୁ ମୁଇଁ କେନ୍ ବହୁତ ଖାଉଛେଁ ଆଜିକା। ଆମର ଦେଶୀ।